ଭିଡ଼ ବହୁତ ଅଛେ ଭାଇ, ଦେଖ। ଖତରନାକ ଭିଡ଼ ହେ ପୁରା। ଆମେ ଉପରେ ଥାଇକି ଭାବୁଥିନୁ ଯେ ଭିଡ଼ ଟିକେ, ତ ଭିଡ଼ ପୁରା 300 ମିଟର ତକ ଲାଗିଛନ୍। ତ ଲାଷ୍ଟ ବାଲେକେ ପୁରା 3-4 ବାଜି ଯିବା, ହେନ୍ତା ଲାଗୁଛେ ମତେ। ହ୍ୟାଲୋ, ହାଏ, ନମସ୍କାର। ମୁଇଁ ଆପଣମାନଙ୍କର ସୁରୁ। ଇଟା ମୋର୍ ପହେଲା ବ୍ଲଗ୍ ଏ। ତ କାଲକେ ବୁଲି ଯିମା ଆମେ ମନ୍ଦିର୍। ତ ତମକେ ମନ୍ଦିର୍ ଟିକେ ଦେଖାମା, ଆମ ଗାଁର ମନ୍ଦିର୍ କେନ୍ତା ଅଛେ ଯେ। ତ ଭାଇ ମାନେ, ବ୍ଲଗ୍‌ରେ ଥ, ଭଲ୍ ଲାଗ୍‌ବା। କାଲକେ ମୁଇଁ ମନ୍ଦିର୍‌ରେ ତମକେ ଭେଟୁଛେଁ, ଚାଲ। ତ ଆମେ ଇଟା ପାହାଡ଼ ଉପରେ ଚଢ଼ି ସାରଲୁନି। କେନ୍ତା ହରି ଲାଗଲା କେଁ? ହରିଆନ ତ ଲାଗୁଛେ, କାଁ କବ ତୁମେ ଶୁଣ। ହରିଆନ ଲାଗୁଛେ ବୋଲୁଛେ। ବାଇକ୍‌ରେ ଯାଇଥିତୁ ହେଲେ ପାଖଟା ବାଇକ୍‌ରେ ଯିମା କେଁ? ତ ଗାଇସ୍, ଦେଖ, ଏଇ ଜାଗାରେ ସିନ୍ଦୁର ବିକା ହଉଛେ। ମେନ୍ ମନ୍ଦିରେ ସୋମେଶ୍ୱର ବାବା ଏଇନେ ପୂଜା ପାଇସନ୍। ଏଇ ଜାଗାରେ ଟିକେ ବେଶୀ ଭିଡ଼ ଅଛେ। ଦେଖ। ପାହାଡ଼ ଉପରେ, ପଥର ଉପରେ ଟିକେ ଭିଡ଼ କମ୍ ଥିଲା। ତ ଆମର୍ କାକାରି ପାଖେ ଫେନ୍ସି ଦୁକାନ ଅଛେ। ତ କାକା, ଆଜି କେନ୍ତା ଚାଲିଛେ? ବଢ଼ିଆ ଚାଲିଛେ ବାବୁ। ଦେଖି ପାରୁଥିବ, ଏଇଟା ଆମର ଭାଇର ଦୁକାନଟେ ଅଛେ ଏଇଟା। ପୂଜା ସାମଗ୍ରୀ ବିକା ବିକି କରସେ। ତ କୁନା ଭାଇ, ଆଜି ଭିଡ଼ କେନ୍ତା ଥିଲା ସକାଲୁ? ଠିକ୍ ଥିଲା। ଠିକ୍ ଥିଲା? ବଢ଼ିଆ ଥିଲା ତ? ହଁ। ଦେଖ, କୁନା ଭାଇ କହୁଛନ୍ ବଢ଼ିଆ ଥିଲା ବୋଲଛନ୍ ଭିଡ଼। ତ ଦେଖିପାରୁଥିବ ଗାଇସ୍, ପୁରା ଖତରନାକ ଭିଡ଼ ଅଛେ ପୁରା, ଦେଖ। ଭିଡ଼ ବହୁତ ଅଛେ ଭାଇ, ଦେଖ, ଖତରନାକ ଭିଡ଼ ହେ ପୁରା। ତ ଗାଇସ୍, ଦେଖୁଥିବ, ଭିଡ଼ ପୁରା 300 ମିଟର ତକ ଲାଗିଛନ୍। ତ ଲାଷ୍ଟ ବାଲେକେ ପୁରା 3-4 ବାଜି ଯିବା, ଏନ୍ତା ଲାଗୁଛେ ମତେ। ତ ଏଇ ପାଖେ ମିନି ଜିପ୍‌ଟେ ଅଛେ, ଦେଖ। ଆକ୍ସିଡେଣ୍ଟ କରିଦେବା ନା ଲାଗୁଛେ। ତ ବୁଲି କରି ଆସିଲେ ନା ବି ଭାଇ ମାନେ ଦେଖ ବସିଛନ୍ ତାଲେ। ପୁରା ବସିଛନ୍ ନାଇଁ ମାନେ, ବୁଲାବୁଲି ନାଇଁ କରବାର୍ ନ। ଭୋକ୍ ଲାଗଲା ନା କେଁ? ଖାଇ ଯିମା। 20 ଟଙ୍କା। ତ ଗାଇସ୍, ତମେ ଯେନ୍ ମନ୍ଦିର ଦେଖୁଛ, ଇନେ ବୁଢ଼ୀ ଲିଆ ଭାଜି ଥିଲା, ଆମର୍ ଦଦା ଆଜି ମାନେ କହେସନ୍। ତ ତାର୍ ଲେଫ୍ଟ ସାଇଡ୍‌ରେ ଅଛେ ଛୋଟିଆ ଗୁମ୍ଫାଟେ, ହେଲେ ଗୁମ୍ଫାକେ ଲକ୍ କରାଯାଇଛେ। ଆମେ ଛୋଟ ପିଲା ଭିତରକେ ପଶୁଥିନୁ, ବହୁତ ଡର ଲାଗୁଥିଲା। ଏବେ ନି ପଶବାର୍, ଲକ୍ କରାଯାଇଛେ। ଇ ପାଖେ ଲକ୍ଷ୍ମୀ ପାହାଡ଼େ ଅଛେ। ତମେ ଦେଖୁଛେଁ। Please remove your shoes outside. ତ ଭିତରକେ ଯିମା, ଚାଲ। ତ ଗାଇସ୍, ଦେଖିପାରୁଥିବ ବହୁତ ଖରା କରୁଛେ। ତ ବେଶୀ ଖରା କଲେ ଉପରେ ଟିକେ ରହି ନି ହୁଏ। ତ ଲୋକମାନେ ଦେଖ ଛାଇ ତଲେ ରହୁଛନ୍। ତ ବେଶୀ ଖରା କରୁଛେ, ଆମେ ବି ଘରକେ ପଲଉଛୁ ନା।